ତିନ୍। ନାଇଁ ମାରଲା କାମ। ବଢ଼ିଆ କରିଛ ଲୋ। ସେ ଇଶାରା ହେଲା ନା। ସବୁ ଆମର football team. Happy Diwali. Happy Diwali. କହିଦିଅ, ହାପି ଦିୱାଲୀ। Happy Diwali, happy Diwali, happy Diwali. ଏ ଦୀପାବଲି ଅବସର ନେ ଆମେ ବମ୍ ଆନିଛୁଁ। ଦେଖ। ଆମର୍ ପାଖେ ଅଛେ ରୋମର ରେଞ୍ଜ ବମ୍। ରୋମର ରେଞ୍ଜ ପୁରା ଦଲେଇ ଦେବା। ଆମର୍ ପାଖେ ଆର୍ ବି ଗୁଟେ ବମ୍ ଅଛେ। ଆର୍ ବି ଗୁଟେ ବମ୍। ଅଟମ ବମ୍, କାଁ ବମ୍ ଯେ ଯାହା ବମ୍ ହେଲେ ବି ଫୁଟଲେ ହେଲା ଆରୁ। ଏ ଦେଖୁଛ, ଆଲୁ ବମ୍। ନାଇଁ, ଆଲୁ ବମ୍ ନାଇଁ, ସେ ଅଟମ ବମ୍ ବୋଧେ। ଅଟମ ବମ୍, ଅଟମ ବମ୍। ଇଟା ଆମେ ଖୁବ୍ କରି ଫୁଟେଇ ସାରନୁ ନା, ବାକି ଇଟା ସରଲା ବେଲକେ ଗୁଟେ ଭିଡିଓ ବନଉଛୁଁ। ତ ଚାଲ ଦେଖମା ତାର ବମ୍ ର ସାଉଣ୍ଡ ଟିକେ କେନ୍ତା ଅଛେ। ଘର ପାଖେ ନାଇଁ ଫୁଟାମୁ, ଆମେ ଟିକେ ଅନ୍ଧାର ପାଖକେ ଯାଇକରି ଫୁଟାମୁ। ଆମ ବଡ଼ମା କେ ଦେଖୁଛ, ଏଇ ପାଖେ ଅଛନ୍। ସେ ତ ମତେ ରିଗା ହେଇଛେ ନା, ଏଇ ପାଖେ ନାଇଁ ଫୁଟା ବୋଲିକରି ଆଗଲୁ ହୁରୁଛି। ଆମେ ଅନ୍ଧାର ଆଡ଼େ ଯିମୁ ଆର୍ ଫୁଟାମୁ। ଯାହା ଯାହାକେ ଭଲ୍ ଲାଗ୍ବା ବୋଲେ କହେବ, ଫୁଟେଇଛେ ବୋଲେ କହେବ। ଆଗେ ରୋମର ରେଞ୍ଜ। ଏକ, ଦୁଇ, ତିନ୍। ହଁ, କେ ନା? ଲା, ଲା, ଲା। ଏ, କାମ ଦାମ ଜୁ। ଏ, ବଲା, ହଁ।